ହାଏ ଫ୍ରେଣ୍ଡ, ସମସ୍ତଙ୍କେ ଗୁଡ୍ ମର୍ଣ୍ଣିଂ। ଇଟା ଏଛେନ୍ ଦେଖ, ସକାଲର୍ ଟାଇମ୍ ଏ। ଇଟା ସକାଲର୍ 6 ବାଜଲାନ। ବାବୁ ଯାଉଛେ ସ୍କୁଲ। ବର୍ଷା ଦେଖ, ବର୍ଷା ବି ହଉଥିଲା, ରାତ୍ ଭର୍ ପାଏନ୍ ବର୍ଷିଛେ। ଏଛେନ୍ ଟିକେ ଇଟା ଛାଡ଼ିଛେ ବୋଲେ ଦୁଇ ବାପ ଯାଉଛନ୍ ଏଟା ନେଇକରି ବାବୁକେ। 6 ବାଜଲାନ, ବାବୁ ସ୍କୁଲ ଗଲା। ଦେଖ, ପାଏନ୍ ଟିକେ ଟିକେ ପଡୁଛେ। ଟିକେ ଟିକେ ଭୁରି ଭୁରି ପାଏନ୍ ପଡୁଛେ। ଚଲୋ ଫିର୍, ନିନି କାଁ କରୁଛେ ଯେ। ଶୁଇଛେ ତାଲ୍, ନିଆ ଉଠି। ଉଠୁଥିଲା, ଟିକେ ଟିକେ ଖୁସୁର୍ ଖୁସୁର୍ ହଉଥିଲା, ବାବୁକେ ବହରଉଥିଲି ବେଲେ, ଆଉ ଫେର୍ ଶୁଇ ପଡ଼ଲା। ଆଉ ଶୁଇଥାଉ, ଥଣ୍ଡା ଥଣ୍ଡା ଲାଗୁଛେ ବେଲେ ଶୁଇଛେ କଲେ କଲେ। ଏଛେନ୍ ଇଟା ନନି ଉଠିଗଲା ଦେଖ, ଆଉ ମୁଇଁ ଆମର୍ ମଶାରୀକେ ଏଟା ଫୋଲ୍ଡ କରିକି ରଖି ଦଉଛେଁ, ଆଉ ବେଡସିଟ୍କେ ଝାରି ଝୁରା ଦେମି, ଘର୍ ବନ୍ଧା ଚତରା କରମି। ବାହାରର୍ ସବୁ ତ କରା ହେଲାନ, ଆମର୍ ଏଇ ଭିତରଟା ଖାଲି ନି କରିଥାଇ। ନନି ଶୁଇଥିଲା, ଆଉ ବେଡସିଟ୍ ଝାରବ ବେଲେ ଫେର୍ କେଚରା ପଡ଼ସି ବେଲେ ଥରେ ଥି ଏଟା ଉଠବା ବେଲେ ଝାରମି ବୋଲି ନି ଝାରିଥାଇ। ଉଠିକିରି କଲେ କଲେ ଦେଖୁଛେ ମତେ, ଦେଖ, ଧରବା ବୋଲୁଥିବା। ଏ ଖେଲୁଛେ ବଲ୍କେ ଦେଲି ବେଲେ। ଆଉ ଏଇଟା ମୁଇଁ ନନିର କପଡ଼ା ମାନେ ଥିଲା ହେଲେ ଶୁଖେଇ ଦଉଛେଁ। କଚା କଚା ହେଇଛେ, ନି ଶୁଖବାର୍, ବର୍ଷା ହଉଛେ ବେଲେ କେନ ଶୁଖବା। ରାତ୍ ଦିନ ତ ଏଇଟା 2-3 ଦିନ ହେଲା ପାଏନ୍ ବର୍ଷୁଛେ, ଛାଡ଼ବାର୍ ନି। ସେ ଲଘୁଚାପ ହେଲା ଭଲିଆ ହଉଛେ। ପାଏନ୍ ନି ବର୍ଷୁଥିଲା, ନି ବର୍ଷୁଥିଲା, ଏଛେନ୍କା ଯେ କେତେ ପାଏନ୍ ବର୍ଷୁଛେ। କପଡ଼ା ଶୁଖାବାର୍କେ ନି ହେବାର୍, ଶୁଖବାର୍ ହି ନି। ବେଡସିଟ୍କେ ଝାରି ଦେଲି ଆଉ ଏଇଟା ବନ୍ଧେଇ ବି ସାରିଲିନ, ଆଉ ଏଇଟା ପୁଛି ଦଉଛେଁ ଆମର୍ କ୍ୱାର୍ଟରକେ, ଟିକେ ପୁଛି ପୁଛା ଦେସି। ଆଉ ତାପରେ ନିନିକେ ତେଲ୍ ମାଖି ଯିବା ବି। ତାର୍ ବାଇ କାହିଁ ଯାଇଥିଲେ ନିନ ବାହାର୍ ଆଡ଼େ, ଆସବେ ବେଲେ ତେଲ୍ ଲଗାବେ। ତ ଚଲୋ ଫିର୍ ଆପଣମାନେ ମୋର୍ ଭିଡ଼ିଓରେ କଣ୍ଟିନ୍ୟୁ ଥ। ଭିଡ଼ିଓ ଭଲ୍ ଲାଗଲା ବେଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାର୍ ନାଇଁ ଭୁଲବ। ଆଉ ଚ୍ୟାନେଲ୍ରେ ନୂଆ ଅଛ ବେଲେ ପ୍ଲିଜ୍ ସବସ୍କ୍ରାଇବ୍ ଗୁଟେ କରିଦେବ। ଏଛେନ୍ ଇଟା ଦେଖ, ମୁଇଁ ଗାଧି ଗୁଧା କରି ଆଇଲି, ନନିକେ ଶୁଏଇଦେଲି, ତେଲ୍ ମାଖି ସାରଲା ଆଉ ଶୁଏଇଦେଲି ତାହାକେ, ଆଉ ଗାଧି ଯାଇଥିଲି, ଆଉ ଏଟା ଗାଧି ଗୁଧା କରି ଆଇଲି, ନିନି ଶୁଇଛେ ତାଲ୍। ଏଛେନ୍ ଇଟା 9:30 ବାଜି ଯାଇଥିଲାନ। ଆଉ ବାବୁ ତ ସ୍କୁଲୁ ନିଆ ଆସେ, 10 ବଜିଲେ ଆସ୍ବା। ଆଉ ନିନି ବି ଶୁଇଛେ ବେଲେ ମୁଇଁ ପୂଜା ପାଠ କରିକିରି ନାସ୍ତା ନୁସ୍ତି କରି ପକାମି ଜଲ୍ଦି। ଉଠିଗଲେ ତ ଛୁଆମାନେ ଥିଲେ ତ ଜାନୁଛ, ଯାହାର ଛୁଆମାନେ ଅଛନ୍ ଜାନୁଥିବେ, ମା ମାନର୍ କାମ୍ ଏ ଛୁଆ ଶୁଇଥିଲେ ଫଟାଫଟ୍ କାମ୍ ନିପଟାବାର୍, ନାହେଲେ ଛୁଆ ଉଠିଗଲେ ତ କିଛି କରି ବୁଲି ନି ଦିଅନ୍। ଚଲୋ ଫିର୍ ମୁଇଁ ପୂଜା କରି କୁରା ସାରସି ଆଉ ଆପଣଙ୍କର ସାଙ୍ଗେ ଫେର୍ କଥା ଲାଗମି। ଏଛେନ୍ ଇଟା ମୁଇଁ ଦେଖ କୁରି ରାପି ଟିକେ ହେସି, କ୍ରିମ୍ ପାଉଡର୍ ଟିକେ ଲଗଉଛେଁ। ଗାଧିକରି ଆଇଲେ ଭଲ୍ ନି ଲାଗେ ନି ଲଗାଲେ ଟିକେ। ନନି ତ ଖେଲୁଛେ। ଇଟା ନିନି ଖେଲୁଛେ ଦେଖ। ଆଉ ଆଜି ନାସ୍ତା ନି ବନେଇନ, ଇଟା ମୁଇଁ ମୁଢ଼ି ମିକ୍ସଚର୍ ଖାଉଛେଁ। ଆଉ ମୋର୍ ପାଖେ ନିନି ବସିଛେ। ମୁଇଁ ଗାଧିକରି ଆସ୍ଲି ଆଉ ଉଠଲା। ବାବୁ ଲାଗି ନାସ୍ତା ବନେଇଥିଲି, ସେ ନେଇକରି ଗଲା, ଟିକେ ବାଗିର୍ ବନେଇ ଦେଇଥିଲି, ଆର୍ ନି ବନେଇ ଡବଲ୍ ନ। ବେଲେ ଏଟା ବାବୁକେ ଦେଇଦେଲି, ଆଉ ଏଟା ଆମେ ମୁଢ଼ି ମିକ୍ସଚର୍ ଖାଇଦେଲୁ ସଭେ। ଆଉ ବାପା ତ ଭାତ୍ ଖାଇକରି କାମ୍ ଗଲେ। ହାଇ ଫ୍ରେଣ୍ଡ, ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଭଲ୍ ଥିବେ, ଆଉ ଆମେମାନେ ବି ସମସ୍ତେ ଭଲ୍ ଅଛୁ। ଆଉ ଏଛେନ୍ ତ ମୁଇଁ ଗାଧି ଗୁଧା କରି ବି ଆସ୍ଲିନ। 10:30 ବାଜିଲାନ। ରାଖୀ ଦିନ ଭିଡ଼ିଓ ନି ବନେଇ ହେଲା, ନି ବନେଇନ। ବର୍ଷା ତ ଯେନ୍ ହଉଥିଲା ଯେ କେତେ କିଚ୍ ପିଚ୍ ଥି କାଣା ଭିଡିଓ ବନାବ? ଏଇଟା ଦେଖୁଛ, ଏନି ପାଏନ୍ ପଡୁଛେ ଏନ ଟିକେ ଟିକେ, ବୁରି ବୁରି ପାଏନ୍ ପଡୁଛେ, ଟିକେ ଛାଡ଼ିଛେ ଆଜି। କାଲି ତ ବହୁତ ବର୍ଷା ହଉଥିଲା। ଆଜକା ଶୁକ୍ରବାର ଦିନେ। ଏଇଟା ଲାଇନ୍ ପଲେଇ ଗଲା, ଦେଖ ଘର ଅନ୍ଧାର ହେଇଛି। ନନି ମାନେ ଖେଲୁଛନ୍। ଏଇଟା ଦେଖ, ଆଜି ଶୁକ୍ରବାର ଦିନ ଥିଲା, ହେଲେ ଏଇଟା ବାପା ବଜାରରୁ ଆନଲେ, ବଜାର ଯାଇଥିଲେ। ତୁନ୍ ଶାଗ୍ ଆନିଛନ୍। ତୁନ୍ ଶାଗ୍‌କେ ମୁଇଁ ରଖି ରୁଖା ଦେସି ପହେଲା, ରନ୍ଧା ବଢ଼ା କର୍ମୁ ଫେର୍। ଭାତ୍ ତ ହେଲାନ, ତୁନ୍ ଶାଗ୍ ନି ଥାଇ ବେଲେ ଏଇଟା ବଜାର କରିକିରି ଆଇଲି ବେଲେ ଚାଲ୍ ରାନ୍ଧମୁ, ଟାକିଥିଲୁ। ହେଲେ ଏଇଟାକେ ପହେଲା ଚାଲ ରଖିଦେସି, ଆଉ ତାପରେ ଫେର୍ ମୁଇଁ ରନ୍ଧା ବଢ଼ା କର୍ମି। ଆର୍ ନନିକେ ଧରିଛନ୍ ତାର୍ ଭାଇ, ବାବୁ ତ ଖେଲୁଛେ ସ୍କୁଲୁ ଆଇଲା। ଆଉ ଏଇଟା ଦେଖ, ମୁଇଁ ରଖିଦଉଛେଁ। ଏଇଟା ବରବଟି, ବିମ୍ ଆର୍ ବରବଟି ଦୁଇଟା ଆନିଥିଲେ। ଆଉ ଏଇଟା ପୁଟଲ୍ ସବୁ ଆନିଥିଲେ, ରଖି ରୁଖା ଦେସି। ଆଉ ଫେର୍ ରାନ୍ଧଲେ ଯାକ ଲେଟ୍ ବି ହେଇଗଲାନ, 1:30 ବାଜିଥିଲାନ, ରାନ୍ଧତେ ରାନ୍ଧତେ ତ 2-2:30 ବାଜିଯିବା। ଯେନ୍ଟା ହେଲେ ରାନ୍ଧିଦେମୁ, ଲାଉ କି ନାହେଲେ ପୁଟଲ୍ ଆଲୁ ତରକାରୀ ବନେଇଦେଲେ ବି ହେବା। ଲେଟ୍ ହେଲେ ଯେନ୍ଥି ବି ଗୁଟେ ଖାଇଦେଲେ ଚଲବା। ସୁସ୍ତା ଟାଇମ୍‌ରେ ଯେ ରାନ୍ଧବାର୍‌କେ ମନ୍ ଲାଗ୍ସି, ଆର୍ ଲେଟ୍ ହେଇଥିଲେ ଖଦରା ଲାଗ୍ସି କି ରାନ୍ଧବାର୍ ଲାଗି ମନ୍ ନି ଲାଗେ। ଯାହାର୍ ବି କଥା ହେ, ବେଶୀ ଲେଟ୍ ହେଲେ। ଚାଲ ଫେର୍ ମୁଇଁ ଏଇଟା ରଖି ରୁଖା ଦେସି। ଆଉ ଆପଣଙ୍କର ସାଙ୍ଗେ କଥା ଲାଗମି। ଆମେ ସବୁ ତୁନ୍ ଶାଗ୍ ବାହାରେ ରଖ୍ସୁଁ, ଫ୍ରିଜ୍‌ରେ ନାଇଁ ରଖବାର୍। ଆଉ ଆମର୍ ଫ୍ରିଜ୍ ବି ଟିକେ ଖରାପ୍ ଅଛେ, ବେଲେ ଫ୍ରିଜ୍‌ରେ ଯେନ୍ଟା ବି ରଖବ ପୁରା ବରଫ ହେଇଯାଉଛେ, ବେଲେ କିଛି ନାଇଁ ରଖବାର୍, ସବୁ ବାହାରେ ରଖସୁଁ। ଏଇଟା ଲେସୁନ୍ ଡବଲ୍ ଆନି ଆଇଲି, ଲେସୁନ୍ ଅଦା ଥିଲା, ଆଉ ଫିର୍ କହିଥିଲୁ ଯେ ଭୁଲି ଗଲି, ଆଉ ଘିନି ପକେଇଥିଲେ, ଆଉ ଆନି ପକେଇଛନ୍। ହେଟା ତ ଖରାପ୍ ନାଇଁ ହୁଏ ଯେ, ଟମାଟରଟା ବେଶୀ ହେଲେ ଖରାପ୍ ହେଇଯିବା, ନାହେଲେ ଲେସୁନ୍ ପିଆଜଟା ତ ମସଲା ବଟା ତୁନ୍ ତ ଡେଲି ଗୁଟେ ଟାଇମ୍ ଆମର୍ ଘରେ ରନ୍ଧା ହଉଛେ। ରାତିରେ ନାଇଁ ରାନ୍ଧଲେ ବି ଦିନ୍ ବେଲେ ଗୁଟେ ଟାଇମ୍ ମସଲା ବଟା ତୁନ୍ ହଉଛେ, ସରିଯିବା ଜଲ୍ଦି। ହେଲେ ଚାଲ ଫେର୍ ମୁଇଁ ଇଟା ରଖି ରୁଖା ଦେଲି ନ ଏଦେ। ଦେଖ, ସିଆଡ଼େ ବାବୁ କିର୍ଲଉଥିଲା, ଖେଲୁଛେ। ନିନି ବି ସିଆଡ଼େ, ନିନିକେ ଶୁଇ ଶୁଆ ଦେଇଛେଁ, ଆର୍ ଇଟା ମୁଇଁ କରୁଛେଁ, ଶୁଇଲାନ ସେ। ଆଉ ବାବୁ ନାଇଁ ଶୁଇଥାଇ, ରଖିଦେଲି ଅଛେ। ଏଇଟା ଆଲୁ, ପିଆଜ, ଲାଉ, ବାଇଗନ୍, ବନ୍ଧାକୋବି, ଏଇଟା କର୍ଲା, ବରବଟି, ବିମ୍, ପୁଟଲ୍, ଆଉ ଇଟା ଟମାଟର, କଞ୍ଚା ମିର୍ଚା ବି ଆନିଛନ୍, ଆଉ ଅଦା ଲେସୁନ୍ ରଖିଦେଲି। ଏଦେ ମୂଲା ଶାଗ୍, ଶାଗ୍‌କେ ବି ଭାଜିଦେମା। ଏଇଟା ମୂଲା ଆନଲେ ବେଲେ ଏଥିରେ ଶାଗ୍ ବି ଅଛି। ଆଉ କଡି ଆନିଥିଲେ। ଆଉ ଇଟା ଦେଖ, ନିନି ଖେଲୁଛେ, ଆମର୍ ସାନ୍ ନିନି ରଙ୍ଗବାର୍ ଲାଗି କରୁଛେ ଏଥର, କେନ୍ତା ହଉଛେ ଦେଖ। ଉଠ୍ସି ଏନ୍ତା ଆଉ ପଡ଼ିଯିବା ଭଟ୍‌କିରି। ଥର୍ ଥର୍ ଉଠୁଛେ, ରଙ୍ଗମି ବୋଲୁଛେ, ରଙ୍ଗି ନି ପାରବାର୍। ଆଉ ବଡ଼ଟା ତ ପୁରା ଘେସ୍ରି ଘେସ୍ରି ରଙ୍ଗୁଛେ, ଆଉ ଇ ଆଁଠୁରେ ରଙ୍ଗମି ବୋଲୁଛେ, ଲେକିନ୍ ନାଇଁ ପାରବାର୍, ଧୀରେ ଧୀରେ ରଙ୍ଗି ଶିଖବା। ଆଉ ଇଟା ସନ୍ଧ୍ୟା ଟାଇମ୍ ହେଇଗଲାନ, 6 ବାଜିଥିଲାନ। ଚାହା ବସେଇ ଦେଇଛେଁ ଗ୍ୟାସ୍‌ରେ, ଆଉ ଇଟା ଦାଇଲ୍ ବି ବସେଇ ଦେଇଛେଁ। ଇଟା ଦେଖ, ଆମେ କାଇଁ ଆସିଛୁଁ ଯେ, ଇଟା କପଡ଼ା ଘିନବାର୍ ଲାଗି ଆସିଛୁଁ। ଆମର୍ ପାଖେ ଦୁକାନ୍ ଅଛେ, ପଡ଼ାରେ ହି କପଡ଼ା ଦୁକାନ୍। ବୋଇଲେ ଚାଲ ହେଲେ ଦେଖିକରି ଆଏମା ବୋଇଲୁ, ଏଛେନ୍ ତ ଘିନବାର୍ ଅଛେ ନୂଆଖାଇ ଲାଗି ଯେନ୍ତା କଲେ ବି। ବେଲେ ହେଟା ଯାଇଥିଲୁ, ତାର୍ ବଡ଼ମା, ବାବୁର ବଡ଼ମା ଆଉ ମୁଇଁ ଆଉ ମୋର୍ ମାଇଁ ଗୁଟେ, ତିନି ଜଣ ଯାଇଥିଲୁ। ଭିଡ଼ ଥିଲା ଦେଖ କେତେ ଦୁକାନ, ପୁରା କପଡ଼ା ବହୁତ୍ ଗଦେଇ ଦେଇଛନ୍। ବେଲେ ଇଟା ବାଛଲୁ। ଦେଖ ଇ ଶାଢ଼ୀ, ଇଟା ମୁଇଁ ଆନିଛେଁ, ଯେବେ ପିନ୍ଧମି ବେଲେ ଆପଣମାନେ ଦେଖବେ। ଇ ଶାଢ଼ୀ ମୁଇଁ ନେଲି। ଆଉ ତାପନେ ନେଇଛନ୍, ଇଟା ନେଇ ନେଇ ଇହାଦେ ଇ ଶାଢ଼ୀ ନେଇଛନ୍ ତାର୍ ବଡ଼ମା। ପିନ୍ଧଲେ ତ ଦୁଇ ଜଣରଟା ଦେଖବେ ଆପଣମାନେ ନୂଆଖାଇରେ। ଆଉ ଇଟା ଦେଖ, ଘିନି ଘୁନା କରି ଆସ୍ଲୁ, ନିନି ଖେଲୁଛେ ତାର୍ ଦାଦା ସାଙ୍ଗେ। ଦେଖ, ଖାଲି ଚଲଉଥ ବୋଲଛେ, ତାହାକେ ଧରିଥିସନ୍ ଦୁହି ହାତ୍‌କେ ବେଲେ ସେ ପୁରା ଡେଗୁଥିସି, ଆଉ ବସ୍ ବେଲେ ନାଇଁ ବସେ। ଏନ୍ତା ଖାଲି ଚଲଉଥ, ହଲୁଥିବା, ଆଗ୍‌କେ ଯାଉଥିବା, ପଛକେ ଆଉଥିବା। ଦେଖ, କେନ୍ତା ଚାଲୁଛେ। ବାବୁ ବି ଆସ୍ଲାନ ଟିଉସନ୍‌ନୁ ଆଉ ଲାଗୁଛେ ଦେଖ ନିନିକେ। ଚାଲ ଫେର୍ ଇ ଭିଡିଓ ମୁଇଁ ଇନୁ ଏଣ୍ଡ କରୁଛେଁ। ଭିଡିଓ ଭଲ୍ ଲାଗଲା ବେଲେ ପ୍ଲିଜ୍ ଲାଇକ୍ ଗୁଟେ କରବ, ଆଉ ମୋର୍ ଭିଡିଓକେ ସେୟାର କରିଦେବ। ଆଉ ନୂଆ ଚ୍ୟାନେଲ୍‌ରେ ନୂଆ ଅଛ ବେଲେ ପ୍ଲିଜ୍ ସବସ୍କ୍ରାଇବ୍ କରିକିରି ଯିବ। କେହି ସବସ୍କ୍ରାଇବ୍ ନାଇଁ କରବାର୍, ଭିଡିଓ ଦେଖୁଛ ଖାଲି ଆଉ ଭୁଲି ଯାଉଛ ସବସ୍କ୍ରାଇବ୍ କରବାର୍ ଲାଗି। ସମସ୍ତଙ୍କେ ବାଏ, ଫେର୍ ଦେଖା ହେମା ଗୁଟେ ନ୍ୟୁ ଭିଡିଓ।